ଟେଷ୍ଟି ହେଇଛେ। ଆପଣମାନେ ବି ଇଟା ଘରେ ବନେଇ ପାରବେ। କେନ୍ତା କଲର୍ ଦିଶୁଛେ, ବହୁତ ଟେଷ୍ଟି ହେଇଛେ। ରୁଟି ସାଙ୍ଗେ ଆମେ ଖାଉଛୁଁ, ଫ୍ରିଜରେ ରଖିଥିଲି। ବହୁତ ବଢ଼ିଆ। ଆପଣ ବି ଘରେ ବନେଇ ଥରେ ଦେଖୁନ୍। ଚାଲୁନ୍ ଆଜି ବନାମା ବ୍ଲାକବେରୀ କେକ୍। ଆଉ କେନ୍ତା କରି ଅତି ସହଜିଆ ହିସାବେ ଘରେ ବନେଇ ପାରବେ ଆପଣମାନେ, ସେଥିର୍ ରେସିପି ସେୟାର କରୁଛେଁ ଆପଣଙ୍କର ସାଙ୍ଗେ। ଏଇଟା ଦେଇ ଦେଇଛେଁ ଦହି ମୁଇଁ 4 ଚାମଚ। ଦେଖୁନ୍, ପୁରା ବହଳ ଦହି, ମୋଟା ଦହି। ଦେଖୁନ୍, ପୁରା ମୋଟା ଦହି 4 ଚାମଚ ଦେଇ ଦେଇଛେଁ। ଆଉ ସେଥିର୍ ସାଙ୍ଗେ ଦେଇ ଦଉଛେଁ ତେଲ, ରିଫାଇଣ୍ଡ ଅଏଲ୍ ଅଧା କପ୍, ବେଶୀ ନାଇଁ ଦଉଁ। କପେ ଆନିଥିଲି, ବାକି ଅଧା କପ୍ରୁ ଟିକେ ବେଶୀ ଦେଇଛେଁ। ଚିନି 2 ଚାମଚ। ଦେଖୁନ୍, ଏଥିରେ ଦେଇ ଦଉଛେଁ ମିଲ୍କ ପାଉଡର 2 ଚାମଚ। ତାପରେ ଭାନିଲା ଏସେନ୍ସ 7-8 ବୁନ୍ଦା। ସବୁକେ ଫେଣ୍ଟି ଆଣମା ଇହାଦେ। ଦେଖୁନ୍, ଏଇଟା ପୁରା ଭଲା ଫେଣ୍ଟି ହେଇଗଲା। ତାପରେ ଇହାଦେ ଏଥି ଦେଇଦେମା ଆମର ମଇଦା। ଏଇଟା 1.5 କପ୍ ମାପିକି ରଖିଛେଁ, ଚଳେଇକିରି ମାପିକିରି ଦେଇଦେଲି। ତାପରେ ଯେହେତୁ ଆମେ ବ୍ଲାକବେରୀ କେକ୍ ବନଉଛୁଁ, ଏଇଟା ବ୍ଲାକବେରୀ ମାନେ ଜାମ୍ବୁ, ଆମର ଦେଶୀ ଭାଷାରେ କହିଲେ ଜାମ୍ବୁ। ଜାମ୍ବୁକେ ଚିନି ଶିରାରେ ମାନେ ଗ୍ରାଇଣ୍ଡିଙ୍ଗ କରିକିରି ତାର୍ ରସ୍କେ ଚିନି ଶିରାରେ ପାଗିକି ରଖିଛେଁ। କେତେ କଲରଫୁଲ୍ ହେବା ଆମର୍ କେକ୍, ଦେଖିପାରବେ କେତେ କଲର୍ ଦିଶୁଛେ, ବଢ଼ିଆ କଲର୍ ଦେଖୁନ୍। ତାପରେ ଏଥିରେ ଦେଇଦେମା, ମୁଇଁ ଟିକେ ବାଇ ଲୁଣ ବି ଦେଇ ଦେଇଛେଁ ଆଗରୁ, ଆଉ ଷ୍ଟିଭିଆ ଟିକେ ଆଉ ସୁଗର ଫ୍ରି ଦେଇ ଦେଇଛେଁ ମିଠା ଲାଗି। ଜାନିଛନ୍ ମୁଇଁ କମ୍ ଚିନି ଦେସି। ଆଉ ଏଇଟା ଇ ତରାଟା ହଉଛେ ବେକିଂ ସୋଡ଼ା ଗୁଟେ ଚୁଟକି ଆଉ ବେକିଂ ପାଉଡର 1 ଚାମଚ। ଇ ସବୁ ଦେଇ ଦେଇକିରି ଟିକେ ବାଇ କ୍ଷୀର ଦେମା। ଦେଖୁନ୍, କ୍ଷୀର ଏଥିରେ ଅଧା କପ୍ ବାଇ ଦଉଛେଁ। ସର ସହିତ, ସର ବି ପଡ଼ିଗଲାନ ଅଧା। ଇହାଦେ ଏଇଟା ଗ୍ରାଇଣ୍ଡିଙ୍ଗ କରି ଆମକୁ ହାତ୍ ହିଁ ଲଗାବା ହିଁ ନାଇଁ ପଡ଼େ। ଦେଖୁନ୍, ସବୁ ଏନ୍ତା କରି ଗ୍ରାଇଣ୍ଡିଙ୍ଗ କରିକିରି ଏକା କେତେ ସହଜରେ ଆମର କେକ୍ ହେଇପାରୁଛେ, ଦେଖିପାରୁବେ। କେନ୍ତା କଲର୍ ଆସିଗଲା ଦେଖିପାରୁଥିବେ, ମାନେ ବହୁତ ସୁନ୍ଦର ଲାଗୁଛେ। କେକ୍ ହେଇ ସାରଲା ପରେ ବି କେନ୍ତା ଦିଶବା ଦେଖିବେ ଆପଣମାନେ। ଏଇଟା ଫେଣ୍ଟି ହେଇଗଲାନ ପୁରା। ଇହାଦେ ମୁଇଁ କାଁ କରିଛେଁ ଦେଖୁନ୍, ଦେଖେଇ ଦଉଛେଁ ଆପଣମାନଙ୍କୁ। ଇଥିରେ କେକ୍ ଟିନ୍ରେ ତେଲ ଦେଇ ଦେଇଛେଁ, ଚାରିଆଡ଼େ ଲଗେଇ ଦେଇଛେଁ। ଆଉ ସେଥିରେ ମଝିରେ ଗ୍ଲାସ୍ ଗୁଟେରେ ବି ତେଲ ଲଗେଇ ଦେଇଛେଁ। ଆଉ ମାନେ ପୁରା ଏନ୍ତା ସେପ୍ରେ, ଗୁଲେଇ ସେପ୍ରେ ବାହାରବା ଆମର୍ କେକ୍। ଇତାର୍ ଗ୍ଲାସ୍ ତ ଥିଲା, ଇ କେକ୍ ଟିନ୍ର ଗ୍ଲାସ୍ ବି ଥିଲା ମଝିରେ ଦେବାର୍ ଲାଗି, ବାକି ସେଟା କେନ ରଖିଦେଇଛେଁ ନା ପାଏବା ବୋଇଲେ ଗ୍ଲାସ୍ ଗୁଟେ, ଛୋଟେ ଗ୍ଲାସ୍ ଦେଖୁନ୍। ଏଥିରେ ବି ଲଗେଇ ଦେଇଛେଁ ତେଲ ଟିକେ ଆଉ ମଇଦା ଡଷ୍ଟ କରିଦେଇଛେଁ। ସୋ ମଇଦା ଡଷ୍ଟ କରିଦେଲେ ଆମର୍ କେକ୍ଟା ଲାଗିକି ନାଇଁ ରହେ ହେଲା ପରେ ବି। ଇହାଦେ ଆମର୍ ଇ ବେଟର୍କେ ବଢ଼ିଆ କନସିଷ୍ଟେନ୍ସିର ହେଇଛେ ଆମର୍ ବେଟର୍। ଦେଖୁନ୍, ଚାରିଆଡ଼େ ରୁକିଦେମା, କେନ୍ତା କଲର୍ ଆସିଛେ, ହେନ୍ତା ଟେଷ୍ଟି ବି ହେବା। ସବୁ ବେଟର୍କେ ରୁକିଦେମା। ଗ୍ୟାସ୍ରେ ମୁଇଁ 10 ମିନିଟ୍ ହେଲାନ କଢ଼େଇଟେ ତାତବାର୍ ଲାଗି ବସେଇଛେଁ, ତାର୍ ଉପରେ ରଖିଦେଇଛେଁ ଗୁଟେ ଷ୍ଟାଣ୍ଡଟେ। କଢ଼େଇ ତାତିଗଲାନ ପୁରା, ଆଉ ଆମର୍ କେକ୍ ଟିନ୍କେ ଇ ଉପରେ ରଖିଦେମା। ଦେଖୁନ୍, ଇହାଦେ ଇଟାକେ ଢାପିଦେମା। ପ୍ରାୟ 30 ମିନିଟ୍ ଲାଗି ଏଟାକେ ଆମେ ହେବାକେ ଦେମା। କେତେ ସହଜରେ ଆମର୍ ହେଇଯିବା ଆମର୍ ବ୍ଲାକବେରୀ କେକ୍। ଦେଖିପାରୁଥିବେ, ସହଜ ଇଥିର୍ ଲାଗି କହୁଛେଁ, ଆମକୁ ହାତ୍ ହିଁ ଲଗାବା ହିଁ ନାଇଁ ପଡ଼ଲା। ଗ୍ରାଇଣ୍ଡରରେ ମାନେ ପୁରା 2-3 ମିନିଟ୍ ଭିତରେ ସବୁ ପିସିକିରି, ଗ୍ରାଇଣ୍ଡିଙ୍ଗ କରିକିରି, ମାନେ ଫେଣ୍ଟି ହେଇକିରି ପୁରା ରେଡ଼ି ହେଇଗଲା ବୋଇଲେ ଆମର୍ ହାତ୍ ହିଁ ନାଇଁ ଲାଗଲା। ଆଉ କେତେ ବଢ଼ିଆ ହେବା ଯେ ଆପଣମାନେ ଦେଖିପାରବେ। କେକ୍ ଆମର ପୁରା ହେଇଗଲାନ, ଦେଖୁନ୍। ଛୁରୀଟେ ପସେଇକିରି ବାହାର କଲେ ବି ପୁରା କ୍ଲିନ୍ ଆସୁଛେ, କିଛି ନାଇଁ ଲାଗ୍ବା, ମାନେ ପୁରା ରେଡ଼ି ହେଇଗଲାନ। ବାସ୍, ଇଟାକେ ଏନ୍ତା କରି ଆମେ ବାହାରେ ନାଇହେଲେ ଏନ୍ତା କରି ବି ଖୁଲା 10 ମିନିଟ୍ ରଖିଦେମା, ଇନୁ ଥଣ୍ଡା ହେବାକେ ଦେମା। ଥଣ୍ଡା ବି ହେଇଗଲାନ ଆମର୍ କେକ୍। ଦେଖୁନ୍, ଏଟାକେ ମୁଇଁ ମଝିରୁ କାଟି ଦେଇଛେଁ। ଦେଖୁନ୍ କେତେ ବଢ଼ିଆ ଫୁଲିଛେ। ମଝିରୁ ଏଟା ଦୁଇ ଖଣ୍ଡ କରିକି କାଟି ଦେଇଛେଁ, ଚିରି ଦେଇଛେଁ ତାମାନେ। ଇହାଦେ ଏଥିରେ ଦେମା କ୍ରିମ୍। ଆମର୍ କ୍ରିମ୍ ଲାଗି ଆମେ ଘରେ ବି କେତେ ସୁନ୍ଦର କ୍ରିମ୍ ବନେଇ ପାରମା, ସେଟା ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଏଟା ଗୁଟେ ଗିନା ପୁରା କ୍ରିମ୍ ଘରର୍, ତାମାନେ ଆମର୍ ଯେନ୍ ସର୍ ନେଇକେ, କ୍ଷୀରର ସର ମୁଇଁ ରଖିଛେଁ। ଆଉ ସେଥିରେ ଦେଇଦେମା ଆମେ ଦେଖୁନ୍, ଏଟା ଅମୁଲ ପାଉଡର 4 ଚାମଚ ଆଉ ଚିନି 1 ଚାମଚ। ଆଉ କ୍ରିମ୍ରେ ଦେଇ ଦେଇଛେଁ, ଜହ ଟିକେ ମିଠା ହେବା ବୋଲି, ସୁଗର ଫ୍ରି ତିନିଟା ଟ୍ୟାବଲେଟ୍ ଆଉ ସୁଇଟର୍ ପାଞ୍ଚ ବୁନ୍ଦା। ଏତ୍କିକେ, ହଁ, ଇତାର୍ ସାଙ୍ଗେ ଫ୍ଲେଭର୍ ଲାଗି ଆମେ ଦେମା। ଆପଣ ଜାଣା ଚାହିଁଲେ ଭାନିଲା ଫ୍ଲେଭର୍ ଦେଇପାରବେ, ବାକି ମୁଇଁ ଦଉଛେଁ ଆମର ଯେନ୍ ଗୁଲାପ ଜଲ 8-10 ବୁନ୍ଦା। ଗୁଲାବର ଫ୍ଲେଭର୍ ହେବା, ବେଶୀ ଭଲ୍ ଲାଗ୍ବା। ଆପଣ ଚାହିଁଲେ ଯେନ୍ଥିର ଫ୍ଲେଭର୍ ଦେଇପାରବେ। ଆମର ବ୍ଲାକବେରୀର ଫ୍ଲେଭର୍ ବି ମିଲସି, ଏସେନ୍ସ ବି, ସେଟା ବି ଦେଇପାରବେ, ବାକି ମୁଇଁ ନାଇଁ ଦେବା। ଏଟାକେ ପୁରା ଗ୍ରାଇଣ୍ଡିଙ୍ଗ କରି ଆଣମା, ଆମର ବଢ଼ିଆ କ୍ରିମ୍ ରେଡ଼ି ହେଇଯିବା। ଦେଖୁନ୍, ଏଟା ଗୁଟେ ପଲିଥିନ୍ରେ ସବୁ କ୍ରିମ୍ ଗ୍ରାଇଣ୍ଡ କରିକି ଭରି ଦେଇଛେଁ। ଏଟା ଇହାଦେ କାଟିଦେମା ଟିକେ। ତାପରେ ଇନ ଫାଷ୍ଟ ଦେଇଦେମା ଆମର୍ ବ୍ଲାକବେରୀର ଯେନ୍ ସିରପ୍ ଅଛେ, ମାନେ ଜାମ୍ ଅଛେ, ଲଗେଇଦେମା। ଯେହେତୁ ବ୍ଲାକବେରୀକେ ସବୁଆଡ଼େ ଭଲ୍ କରି ସ୍ପ୍ରେଡ୍ କରିଦେମା। ଦେଖୁନ୍, ଚାରିଆଡ଼େ ସମାନ ହିସାବେ ସ୍ପ୍ରେଡ୍ କରିଦେଲି। ତାପରେ ଆମର୍ କ୍ରିମ୍ ଦେଇଦେମା। ଏଟାକେ ଗୁଟେ ଛୁରୀରେ ଚାରିଆଡ଼େ ସମାନ ହିସାବେ ଲଗେଇଦେମା। ଏନ୍ତା କରି ଆପଣ ଥରେ କରି ଦେଖିବେ, କେତେ ଟେଷ୍ଟି କେକ୍। ଆଉ ଆପଣ ଆମର୍ ବ୍ଲାକବେରୀକେ ବି ଘରେ ଏନ୍ତା ଜାମ୍ ବନେଇ ପାରବେ। ତାର୍ ରେସିପିଟା ସେୟାର ନାଇଁ କରିପାରିଲି, ଭୁଲିଗଲି ମୁଇଁ। କେବେ କରିଦେମି ଆର ବର୍ଷ କଲାବେଳେ। କରିକିରି ଫ୍ରିଜରେ ଆପଣ ବହୁତ ଦିନ ଯାକ, ବର୍ଷେ ଯାକ ବି ରଖିପାରିବେ। କିଛି ବି ପ୍ରିଜରଭେଟିଭ୍ ମାନେ ଦେଇ, ଆଉ ଚିନିଟା ହଉଛେ ଅସଲ ପ୍ରିଜରଭେଟିଭ୍। କେତେ କେମିକାଲ ୟୁଜ୍ କର୍ମା, ହେଥିଲାଗି ମୁଇଁ କିଛି ବି ନାଇଁ ଦେଇ। ଏନ୍ତା କରି ଉଲ୍ଟେଇକିରି ଦେଇଦେମା ଏକା। କାଁର୍ ବେଲେ ଆମର୍ ଇତାର୍ ଉପରେ ସ୍ପ୍ରେଡ୍ କର୍ମା କ୍ରିମ୍ ଯେତେବେଳେ, ଆରାମସେ ରହିଯିବା, ସୁନ୍ଦର ଦିଶବା। ରେଡ଼ି ହେଇଗଲା ମୋର୍ ବ୍ଲାକବେରୀ କେକ୍। କେତେ ସୁନ୍ଦର ଦିଶୁଛେ। କ୍ରିମ୍ ବି ଆପଣ ଏନ୍ତା କରି ଘରେ ବନେଇ ପାରବେ। ଏଟା ମାନେ ଫ୍ରିଜରେ ଯଦି ରଖିଦେବେ ବେଲେ ବଢ଼ିଆ ସେ କ୍ରିମ୍ ହେଇଯିବା। ବାକି ମୁଇଁ ଫ୍ରିଜରେ ନାଇଁ ରଖି ସାଙ୍ଗେ ସାଙ୍ଗେ କଲି ବେଲେ ଟିକେ ଲିକ୍ୱିଡ଼ ହେଇଗଲା। ଯଦି ତାମାନେ ପାଣିଆ ହେଇଯିବା ବେଲେ ଆଉ ଟିକେ ଆପଣ ମିଲ୍କ ପାଉଡ଼ର ବି ଦେଇପାରବେ। ବେଲେ ବ୍ଲାକବେରୀର ଏନ୍ତା ଟିକେ ଟିକେ ବ୍ଲାକବେରୀ ଏନ୍ତା ଜାଗାମାନକୁ ଡେକୋରେଟ୍ କରିଦେଇଛେଁ ଦେଖୁନ୍। ଆଉ ଚେରି, ପିସ୍ତା, କାଜୁ ସବୁଥିରେ ସଜେଇ ଦେଇଛେଁ, କ୍ରିମ୍ ବି ଦେଇଛେଁ। ଆଉ କେତେ ବଢ଼ିଆ କେକ୍ ହେଇଛେ, ଆପଣ ମଝିରୁ କାଟଲା ବେଳେ ବି ଦେଖିପାରିଥିବେ। ବହୁତ ଟେଷ୍ଟି ବି ହେଇଛେ। କାଁ କରି ବେଲେ ଆମର ଯେନ୍ ଛିଡ଼ି ଗଲା ବେଲେ ଆମେ ଚାଖି ଦେଇଥିଲୁ ଟିକେ, କାଟଲା ବେଲେ ଯେନ୍ ଛିଡ଼ିଗଲା, ବହୁତ ଟେଷ୍ଟି ହେଇଛେ। ଆପଣମାନେ ବି ଇଟା ଘରେ ବନେଇ ପାରବେ। ଆଉ ବ୍ଲାକବେରୀର ମାନେ ଜାମ୍ବୁର ଜାମ୍ ଘରେ ଆରାମସେ ତିଆରି କରିପାରବେ। ସେଟା ରଖିକିରି ଫ୍ରିଜରେ ଯେତେବେଳେ ଜାଣା ଚାହିଁବେ କରିପାରବେ। ଏନ୍ତା ସବୁ ସୁଇଟ୍ ରେସିପି ସବୁ କରିପାରବେ। କେନ୍ତା ହେଇଛେ, ପୁରା ଘିନି ଆଣଲା କେକ୍ ବାଗିର୍ ହେଇଛେ କି ନାଇଁ, ବାର୍ଥଡେ ସେଲିବ୍ରେସନ୍ ଏଥିରେ କରିପାରମା କି ନାଇଁ, କମେଣ୍ଟ ବକ୍ସରେ ନିଶ୍ଚୟ ଲେଖବେ। ଯଦି ଭଲ୍ ଲାଗିଥିବା ଲାଇକ୍ଟେ ନିହାତି କରିଦେବେ, ଅଧିକରୁ ଅଧିକ ସେୟାର କରବେ, ଆଉ ମୋର୍ ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ଟେ କରିଦେବେ।